ତ ଇଟା ହଉଛେ ସେ ଦିନର୍ ଭିଡିଓ, ଯେନ୍ ଦିନ ଆମେ ରାଉରକେଲାରୁ ରିଟର୍ନ ଆସିଥିଲୁ, ଯେନ୍ କ୍ରିଶୁ ବାବୁର ମୁଣ୍ଡନ କରି ଯାଇଥିଲୁ। ଆଉ ଆମେ ହେଇ ଦିନ ଇଭିନିଂରେ ସୁନ୍ଦରଗଡ଼କେ ଫିରଲୁ। ତାର୍ ପରେ ଆମକେ ଫିର୍ ସାଙ୍ଗେ ସାଙ୍ଗେ ଯିବାର୍ ଥିଲା ଗାଁକେ, କାଏଁଯେ କହିଲେ ନେକ୍ସଟ ଦିନ ଆମକେ ମୋର୍ ମା ଘରୁ ଯିବାର୍ ଥିଲା ଗୁଟେ ବ୍ରତ ଘର୍ ଝାରଖଣ୍ଡକେ। ତ ଇଟା ଦେଖୁନ୍, ଏଖେନ୍ ଇଟା ନାନୀ, ଦାଦା ସାଙ୍ଗେ ଇଟା ମୁଇଁ ଗାଁକେ ପଲେଇ ଆସଲି, ଇଭିନିଂ ଟାଇମ୍ ହେଇଗଲାନ। ଆଉ ଇଟା ରାତିରେ ଆମର୍ ମନ୍ଦିର୍ ଦେଖୁନ୍ କେନ୍ତା ଦିଶୁଛେ, ଟିକେ ଟିକେ ରଙ୍ଗ ଲାଗିଗଲାନ। ଆଉ ଇଟା ଆସଲୁ, ମୋର୍ ମା ଇନେ ବସିକି ଚା ଚୁଇ ପିଉଥିଲେ। ଆଉ ସମସ୍ତେ ଇଟା ପହଞ୍ଚି ଗଲୁନ। ତାର୍ ପରେ ନାନୀ ଘରେ ଫେର୍ ଟିକେ ଚା ଚୁଇ ପିଇବେ, ଫେର୍ ତାଙ୍କର୍ ଘର୍ ଯିବେ। ଆଉ ମୁଇଁ ସବୁବେଲେ ନାନୀ ଦାଦା କହୁଥିସି, କାଏଁଯେ କହିଲେ ଆମର୍ ଗାଁ ଗୁଟେ ଗାଁ ନ ଏ। ମୁଇଁ ମୋର୍ ଜେଠ୍ ଶାଶୁଙ୍କର୍ ଯେନ୍ ହଜବେଣ୍ଡ ଅଛନ୍, ତାଙ୍କେ ଦାଦା ହିଁ ଡାକୁଥିଲି ଆଗରୁ, ତ ଏଖେନ୍ ହେଲେ ମୁଇଁ ତାଙ୍କେ ଦାଦା ହିଁ ଡାକସି। ଆଉ ମୋର୍ ଜେଠ୍ ଶାଶୁଙ୍କେ ଆଗରୁ ମୁଇଁ ଭାଉଜ କହୁଥିଲି, ସେଟା ମୁଇଁ ତାଙ୍କେ ଏଥର ନାନୀ ହିଁ କହେସି, ମାନେ, ଦିଦି କହେସି, ତାଙ୍କର୍ ନାନୀ ଆତ୍ କହି, ଆଉ ହେନ୍ତା ନୁହେଁ। ଆଉ ଇଟା ସମସ୍ତେ ଇଟା ଚା ଚୁଇ ପିଇଲେ, ନାନୀ ଘରେ ଫେର୍ ତାଙ୍କର୍ ଘର୍ ପଲାଲେ। ଆଉ ରାତିରେ ଇନେ ରହେମୁ, ଫେର୍ କାଲି ସକାଲୁ ଆମକେ ଯିବାର୍ ଥିଲା ଝାରଖଣ୍ଡ ଆଡ଼େ। ହାଏ। ତ ଇଟା ହେଉଛେ ନେକ୍ସଟ ଦିନର୍ ଭିଡିଓ। ଆମେ ସମସ୍ତେ ଇଟା ରେଡି ହେଇଗଲୁନ। ଇନେ ଦୁଇ ଭଉଣୀ ମିଶିକିରି ଚକୋଲେଟ୍ ଖୁଆଖୁଇ ହଉଛନ୍। ଆଉ ଭୁଲି ଯାଇଥିଲି, ଆପଣ ସମସ୍ତଙ୍କେ ଆମର୍ ଚ୍ୟାନେଲକେ ସ୍ୱାଗତ କରୁଛେଁ। ଆଉ ଚାଲୁନ୍ ଦେଖମା ଆଜି ଆମେ କେନ୍କେ ଯିମୁ ଆଉ କାହାର୍ ଘରେ। ଆଉ ଥରେ ମୁଇଁ ଆପଣମାନକେ କହି ଦଉଛେଁ, ଆମେ ଯାଉଛୁଁ ଝାରଖଣ୍ଡ, ମାନେ ମୋର୍ ବାପାର ମାମୁଁ ଘର୍ ଯାଉଛୁଁ। ଆଉ ଆମକେ ଫେର୍ ଡାକିଥିଲେ କହିକି ଟିକେ ବୁଲି ବୁଲା କରି ଆସ୍ମୁ, ସମସ୍ତଙ୍କେ ଭେଟ୍ ହେଲେ ଟିକେ ଭଲ୍ ଲାଗ୍ବା କହିକି ଆମେ ହେଲେ ଆସିଛୁଁ। ଆମର୍ ସାଙ୍ଗେ ମୋର୍ ଶଶୁର ଫେର୍ ଯିବେ। ଆଉ ଇଟା ଦେଖୁନ୍ ମୋର୍ ପିଉସୀ ଆତ୍, ଆଉ ସେ ଫେର୍ ଆମର୍ ସାଙ୍ଗେ ଯିବେ। ଆଉ ଆସିଛନ୍ ଗାଡ଼ି ଧରିକିନା, ଆଉ ଏକା ସାଙ୍ଗେ ଇଟା ବାହାରି ଯାଉଛୁଁ। ଆଉ ଦେଖୁନ୍ ଇଟା ସକାଳର୍ ହେଇଗଲାନ 9, ଆଉ ଆମର୍ ମନ୍ଦିର୍ କେତେ ସୁନ୍ଦର୍ ଦେଖା ଯାଉଛେ ସକାଳ ଦିନ୍ ବେଲାର। ଆଉ ଇନୁ ଏଖେନ୍ ଆମର୍ ଗାଡ଼ି ଏଖେନ୍ ଷ୍ଟାର୍ଟ ହେଇଗଲାନ, ଆମେ ବାହାରି ପଡଲୁନ। ତ ଚାଲୁନ୍ ଏଖେନ୍ ଦେଖମା, ରାସ୍ତାରେ କିଛି କିଛି ଦେଖମା, ତାର୍ ପରେ ସିଧା ପହଞ୍ଚି ଯିମା ସେ ଗାଁକେ। ଆଉ ଦେଖୁନ୍, ଇଟା ରାସ୍ତାରେ ପଡଲା ଗୁଟେ ବ୍ରିଜଟେ, ଇଟା ହଉଛେ ଇବ୍ ନଦୀର ବ୍ରିଜ। ଆଉ ଇ ନଦୀଟା ହଉଛେ ବାଲିଶଙ୍କରା ପାଖରେ ଅଛେ। ଆଉ ଯେନ୍ ବ୍ରିଜ ଆପଣମାନେ ଦେଖୁଛନ୍, ତାର୍ ତଲେ ଦେଖୁନ୍ ନଦୀଟା ଦେଖା ଯାଉଛେ ଆଉ କେତେ ପଥର ଇନେ ଅଛେ। ଆଉ ଇନେ ହିଁ ଅଛେ ଆମର୍ କାହ୍ନାକୁଣ୍ଡ ପିକନିକ ସ୍ପଟ, ଯେନ୍ଟା କି ଟିକେ ଡେଞ୍ଜର ଜାଗା ଏ। ବହୁତ ସାବଧାନୀରେ ଲୋକମାନେ ଆସିକି ଇନେ ପିକନିକ କରବାର୍ କଥା। ଆଉ ଆଗରୁ ଫେର୍ ଆପଣମାନକେ ଦେଖେଇଥିଲି ମୁଇଁ ଜାଗାଟା। ଆଉ ଦେଖୁନ୍, ଆମେ ଏଖେନ୍ ପହଞ୍ଚି ଗଲୁନ ଝାରଖଣ୍ଡ ବର୍ଡର ଭିତରକେ। ଆଉ ଇନୁ ଲେଖା ହେଇଥିଲା ରାଞ୍ଚି 205 କିଲୋମିଟର। ଆଉ ଇଟାକେ ପାର୍ କରିକିନା ଆମେ ଫାଇନାଲି ପହଞ୍ଚି ଯାଇଛୁଁ ଗାଁକେ। ଆଉ ଆମେ ଯେତେବେଲେ ସେ ଗାଁକେ ପହଞ୍ଚଲୁ, ମାନେ ବ୍ରତ ଘରକେ, ଅଧା ଚାଲିଥିଲା ବ୍ରତ, ଆଉ ଇଟା ଟାଇମ୍ ହେଇଯାଇଥିଲାନ ମୁଣ୍ଡନର। ଆଉ ଦେଖୁନ୍, ଏଖେନ୍ ଦୁହି ବାବୁର ବାଲ୍ ପକା ଯାଉଛେ। ଆଉ ପଛ୍ ଆଡ଼େ ଯେନ୍ ଗାମଛା ଧରିକିନି ଠିଆ ହେଇଛନ୍, ସେଟା ହଉଛନ୍ ତାର୍ ପିଉସୀ। ଆଉ ମୋର୍ ଫେର୍ ପିଉସୀ ଲାଗବେ, ମୋର୍ ବାପାର ମାମୁର ଝିଅ ଆତ୍। ଆଉ ଏନ୍ତା ପିଉସୀ ମାନେ ହିଁ ବାଲ୍କେ ଛିନସନ୍, ଏନ୍ତା ଦେଖୁନ୍। ଆଉ ଇଟା ମୋର୍ ଦୁଇଟା ଭାଇ ଲାଗବେ, ତାଙ୍କର୍ ବ୍ରତ ଘର୍ ଆମେ ଆଜି ଆସିଛୁଁ। ଆଉ ଇଟା ମୋର୍ ବାପା ଅଛନ୍ ଇନେ, ଆଉ ମୋର୍ ବାପା ଇନେ ପଣ୍ଡିତ ଥିଲେ, ସେ ଇନେ ବ୍ରତ କରୁଥିଲେ ବ୍ରାହ୍ମଣ ହିସାବରେ। ଆଉ ତାଙ୍କେ ହେଲେ ଭେଟ୍ ହେଇଗଲୁ ଆମେ ଇନେ। ମୋର୍ ବାପା 2 ଦିନ ଆଗରୁ ଇନେକେ ଆସି ଯାଇଥିଲେନ ବ୍ରତ କରବାର୍ ଲାଗି। ଆଉ ଦେଖୁନ୍, ଏଖେନ୍ ଚାଲୁନ୍ ଭିତରକେ ଯିମା। ଆଉ ଇନେ କେତେ ଜଣ ବସିକିରି ଦେଖୁନ୍, ଇଟା ବ୍ରତ ଦେଖୁଛନ୍। ତାର୍ ପରେ ଆମକେ ନାସ୍ତା ମିଲି ଯାଇଛେ। ଆଉ ଇନେ ନାସ୍ତାରେ ଦିଆ ଯାଇଥିଲା ଆଲୁ ଚପ୍ ଆଉ ଟମାଟର ଚଟନି। ଆଉ ସେଟା ଖାଇଲୁଁ। ତାର୍ ପରେ ମୁଢ଼ି ମୁଠେ ମୁଠେ ଫିର୍ ଆମକେ ମନ୍ ଲାଗିଗଲା ତ ଖାଇଲୁଁ। ଇନେ ବାପା ଆଉ ମାହି ଫିର୍ ବସିଛନ୍, ମୋର୍ ପିଉସା ପିଉସୀ ଅଛନ୍ ସମସ୍ତେ। ଆଉ ଇଟା ହଉଛନ୍ ମୋର୍ ବଡ଼ ମା ଦୁଇଟା ଆମର୍ ସାଙ୍ଗେ ଯେନ୍ ବସିଛନ୍। ଆଉ ଏନ୍ତାନ ଆଜି ଇଟା ନାସ୍ତା ଚାଲିଛେ ଏଖେନ୍। ଏବେ ଇଆଡ଼େ ଦେଖ ଟିକେ। ବାହ୍ମଣ ସବୁ। ମାହି ରେ, ଏ ମାହି, ଏ ମାମା, ପଛ ଟିକେ ଉଠା ରେ। ଉଠା ରେ, ଚଲ। ସୁନ୍ଦର ଦିଶୁଛେ। ଏ ମୋର ଘରେ। ଆଉ ଇଟା ହଉଛନ୍ ମୋର୍ କାକା, ଯାହାର ପୁଅ ଦୁଇଟା ବଡୁ ହଉଛନ୍। ମୁନ୍‌କେ ଧରିଛନ୍, ଦେଖୁନ୍ କାଣା ଖାଉଛେ। ତାକେ ଆଲୁଚପ୍ ଜଲ୍ଲା ବେଲେ ଲାଷ୍ଟରେ ଇଟା ମୁଢ଼ି ମୁଠେ ଖାଉଥିଲା। ତାର୍ ପରେ ଆମେ ଆସି ଯାଇଛୁଁ ମୋର୍ ବାପାର ସାନ୍ ମାମୁଁ ଘରକେ। ଆଉ ଇଟା ଫେର୍ ଗୁଟେ ମୋର୍ ଚାଚାର ଝିଅଟେ, ମୋର୍ ବହେନ୍ ଲାଗ୍‌ବା, ମାନେ ମାହି ଆଉ ମୁନ୍‌ର ମାଉସୀ ହିଁ ଲାଗ୍‌ବା। ଆଉ ସେ ବସିକିରି ଇନେ ଖାଉଥିଲା ମଟର୍ ଚନା ଆଉ ମୁନ୍‌କେ ଫେର୍ ଖୁଅଉଥିଲା। ଦେଖୁନ୍, ଇଟା ପିଉସୀ ଝିଆରୀ ଲାଗ୍‌ବେ, ଦୁହି ଜଣ ବସିକିନା ଇନେ ମଟର୍ ଚନା ଖାଉଥିଲେ। ଆଉ ମୁନ୍ ତ ଆମର୍ ସାଙ୍ଗେ ଓଡ଼ିଆ ଭାଷା ବୁଝୁଛେ, ଆଉ ସେ ଛୁଆଟା ହିନ୍ଦୀ କହୁଥିଲା ବେଲେ ଟିକେ ନି ବୁଝୁଥିଲା, କିନ୍ତୁ ଛୁଆ ଏ କହିକି ଦୁହି ଜଣ ମନ୍‌କେ ମିଶେଇକିରି ଖେଲି ପକଉଥିଲେ। ତାର୍ ପରେ ଫେର୍ ଆମେ ଆସି ଯାଇଛୁଁ ଇଟା ବ୍ରତ ଘର୍ ଆଡ଼େ। ଆଉ ଦେଖୁନ୍, ଇନେ ଏଖେନ୍ ତକ୍ ପୂଜା ଇଟା ଚାଲିଛେ ନ, ଆଜି ପୁରା ସନ୍ଧ୍ୟା ହେଇଯିସି। ଆଉ 2 ଦିନ୍ ଧରିକିନା ଇଟା ବ୍ରତ ଘରଟା ହେସି। ପହିଲ୍ ଦିନେ ଚାର୍ କର୍ମ କହେସନ୍, ସେଦିନ ଚାର୍‌ଟା କର୍ମ ହେସି, ଆଉ ବାକି ସବୁ କର୍ମ ଗୁଡ଼ା ସେକେଣ୍ଡ ଡେରେ ହେସି। ଆଉ ଇଟା ଦୁହି ଭାଇକେ ଇଟା ବ୍ରତ କରୁଛନ୍। ଆଉ ଦେଖୁନ୍, ସେନର୍ ଲୋକାଲ୍ ଲୋକ୍ ମାନେ ଆସିଛନ୍, ସବୁ ଲେଡିଜ୍ ମାନେ। ଆଉ ଇଟା ହଉଛେ ଝାରଖଣ୍ଡ, ଆଉ ସେନର୍ ଗୁଟେ ଗାଁଟେ ଏ, ଯେନେ କି ଇଟା ବ୍ରତ ଘର୍ ଚାଲିଛେ। ଆଉ ମୋର୍ ବାପା ଇନେ ପଣ୍ଡିତ୍ ହିସାବେ ଆସିଛନ୍, କିନ୍ତୁ ମୋର୍ ବାପାର ଇଟା ମାମୁଁ ଘର୍ ଏ, ମାନେ ଯେ ବ୍ରତ କରୁଛନ୍ ଯାହାର ପୁଅକେ, ସେଟା ମୋର୍ ବାପାର ମାମୁଁର ପୁଅ ଲାଗବେ, ମୋର୍ କାକା। ଆଉ ମୋର୍ ବାପାକେ ଇନେ ପଣ୍ଡିତ୍ ହିସାବେ ଡାକିଥିଲେ। কইছে এখন দোকানদার যত। पिकअप वाला कहाँ पे है? मेरा नंबर फोन पे उठाएगा। ଏଖେନ୍ ମୋର୍ ଦୁହି ଭାଇଙ୍କେ ଦେଖିଥିବେ, ଆଉ ସେମାନେ ବ୍ରହ୍ମଚାରୀ ଭେଷ ହେଇଛନ୍ ଆଉ ଭିକ୍ଷା ମାଗୁଛନ୍। ଏନ୍ତା ଆମର୍ ପରମ୍ପରାରେ ତ ଅଛେ ବ୍ରାହ୍ମଣ ମାନକର୍, ତ ସେଟା ଏଖେନ୍ ଚାଲିଛେ। ଆଉ ଇଟା ଗୁଟେ ମୋର୍ ମାଉସୀ ହାତିନେ ଭେଟ୍ ହେଇଯାଇଥିଲେ, ତ ତାଙ୍କର୍ ସାଙ୍ଗେ ହେଲେ ଟିକେ ଫଟୋ ଫୁଟା ଇଟା ଉଠଉଛୁଁ। ଆଉ ବହୁତ ଜଣ୍ ଆସିଥିଲେ, ସବକର୍ ସାଙ୍ଗେ ଭେଟ୍ ହେଇକି ଖୁସି ଲାଗଲା। ତ ଏଖେନ୍ ସେଆଡ଼େ ବେଦି ଆଡ଼େ ଚାଲିଛେ ପ୍ରୋଗ୍ରାମ, ଆଉ ଇଆଡ଼େ ଭୁଜିର ଫେର୍ ଟାଇମ୍ ହେଇଗଲାନ। ତ ଚାଲୁନ୍ ଦେଖମା କେନ୍ତା କାଣା ଇନେ ଭୁଜି ହଉଛେ ଆଉ କେ କେ ଇନେ ଖାଉଛନ୍। ଆଉ କହେସନ୍ କି ବ୍ରହ୍ମଚାରୀ ମାନେ ଯେନ୍ ଭିକ୍ଷା ଥାଳ ଧରିକିନା ବେଦିରେ ମାଗୁଛନ୍, ସେଟା ଷ୍ଟାର୍ଟ ହେଲେ ଇଆଡ଼େ ଭୁଜି ଖାଇବାର୍ କଥା। ତ ସେଆଡ଼େ ଷ୍ଟାର୍ଟ ହେଲା, ତାର୍ ପରେ ଇଆଡ଼େ ଦେଖୁନ୍ ଭୁଜି ଫେର୍ ଷ୍ଟାର୍ଟ ହେଇଗଲାନ। ଆଉ ଇନେ ମୋର୍ ମା, ମୋର୍ ପିଉସୀ, ସବୁ ଆମର୍ ମାମା ମାନେ ବସିକି ଖାଉଛନ୍। ଆଉ ଇତାର୍ ପରେ ଆମେ ଫେର୍ ଖାଏମୁ। ତାର୍ ପରେ ଏଖେନ୍ ଭୁଜି ସରଲା, ସମସ୍ତେ ଖାଇ ଖୁଆ ସାରଲୁ। ଆଉ ମୋର୍ ବଡ଼ ମା ଘର୍ ଗୁଟେ ଆସିଛୁଁ। ଆଉ ଦେଖୁନ୍ ଇନେ ମାହି ଇନେ ନଲକୁଆଁ ଗୁଟେ ଅଛେ ତାଙ୍କର୍ ଦୁଆରେ, ତ କେନ୍ତା ପାନି ମାରୁଛେ। ଆଉ ତାଙ୍କର୍ ଦୁଆରେ ନା ଗୁଟେ ଗୁଲାପ ଗଛଟେ ଥିଲା, କେତେ ସାରା ଧଲା ଗୁଲାପ ଦେଖୁନ୍, ଗୁଭା ଗୁଭା ହେଇକିରି ଫୁଟିଛେ, ବହୁତ ସୁନ୍ଦର ଲାଗୁଥିଲା। କେନେ ପାନି ବାହାରୁଛି ରେ? ଦେଖିଲୁ? ପିଇବୁ? ଆଉ ଲାଷ୍ଟରେ ଇଟା ଆମର୍ ବ୍ରତ ଘର୍ ଯିବାର୍ ସରଲା। ଏଖେନ୍ ଆମେ ଫିରୁଛୁଁ ଇଟା ଘରକେ। ଇତାର୍ ପରେ ଟିକେ ମା ଘରକେ ପଶମୁ, ଚା ଚୁଇ ଟିକେ ପିଇକି ଫେର୍ ଆମକେ ଯିବାର୍ ଅଛେ ସୁନ୍ଦରଗଡ଼। ତ ଆଜିର୍ ଭିଡିଓଟା ମୁଇଁ ଇନେ ରଖୁଛେଁ। ଭଲ୍ ଲାଗିଥିଲେ ନିଶ୍ଚୟ ଜଣାବେ, ଆଉ କିଛି ଯଦି ଭୁଲ୍ ହେଇଥିବା ତ ସେଟା ଫେର୍ ବତାବେ। ତ ରହିଲି, ନମସ୍କାର।